ଗେମ୍ ପୁରା ଇଣ୍ଟେନ୍ସ ହେଇଗଲା ନା। ପୁରା ଇଟା ଇଣ୍ଡିଆ ପାକିସ୍ତାନ ହେଇଗଲା। ହଏ, ବେଲେ 1 ଅଛେ ଧୀରେନ୍ଦ୍ର ଆର୍ ହେମାନନ୍ଦ ଖୁବ୍ ପଛେ ଅଛେ ତାର। କାଦଗୁଡାମ ରେଲୱେ ଷ୍ଟେସନ, ଟାଇମ୍ ହଉଛେ ପାଖାପାଖି 2:30। ତ ଆମର 3 ବଜେ ଅଛେ ଟ୍ରେନ୍। ଚଲ୍। ଟ୍ରେନ୍ ତ ଖାଲି ଖାଲି ଲାଗୁଛେ କାଁ? ପ୍ରାୟ ଆମେ ମାନେ ଅଛୁଁ ଆର୍ ଦୁଇ ତିନିଟା ଲୋକ୍ ଅଛୁଁ। ଏଟା କି, ଇ ଗଛ ନିକେ ନା, ସେ କୁଲି ନିକେ? କେଁ କୁଲି? ଏ, ସେ କଲାଟା ନାଇଁ ବୋ, କାଣା ବୋଲଛନ୍ ଯେ? ଜାମ କୁଲି। ଓ, ସେ ଇଟା ବୋଲଛୁ କେଁ? କଲା କଲାଟା, ହଏ, କଲା କଲାଟା। ହଁ, ଗୁଲାବ ଜାମୁନ। ହଏ, ଆମ ଘରେ ବି ଗଛ ଗୋଟେ ଥିଲା। କାଣା ବୋଲସନ୍, ଛାଡ଼। ହଁ, ଯାହାଟା ବି ହଉ, ଭଲ୍ ତ ଲାଗ୍ସି। ବୁଝିଲି ତ। ଭଲ୍ ତ ଲାଗ୍ସି। ଭଲ୍ ଲାଗ୍ସି ଏଟା। ନମସ୍କାର, ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ। ଆପଣ ସମସ୍ତଙ୍କୁ ଗୋଟେ ନୂଆ ଦିନର ନୂଆ ବ୍ଲଗରେ ସ୍ୱାଗତ କରୁଛେଁ। ଯେନ୍ତା କି ଆପଣ ମାନେ ଲାଷ୍ଟ ବ୍ଲଗରେ ଦେଖିଥିଲେ, ଆମେ ନୈନିତାଲକେ ପୁରା ଭଲ୍ ସେ କମ୍ପ୍ଲିଟଲି ଏକ୍ସପ୍ଲୋର କରିକିନା, ପୁରା ଝିଲରେ ବୋଟ୍ ରାଇଡିଂ କରିକିନା ପହଞ୍ଚି ଗଲୁ ଦିଲ୍ଲୀକେ। ଏବେ ଆମେ ଅଛୁଁ ଇଟା ନିଜାମୁଦ୍ଦିନର ପାଖାପାଖି, ଆଗକେ ଗଲେ ଏକା 1 କିଲୋମିଟର ଦୂରେ ରେଲୱେ ଷ୍ଟେସନ ଅଛେ। ତ ଆମର ସଫର ଆଜି ଷ୍ଟାର୍ଟ ହେବା ଗୋଟେ ନୂଆ ଜାଗାକେ, ନୂଆ ଷ୍ଟେଟକେ। ଆମର ଭିତରେ ଉମେଶର ବେଗ୍ ଏକା ଟିକେ ସାନ୍ ସାଇଜ୍ ଅଛେ ଆର୍ କମ୍ ସାମାନ ଅଛେ, ନାଇଲେ ଧୀରେନ୍ଦ୍ର ବେଗ୍‌କେ ଦେଖ କେତେ ମାନେ ହେଭି। ହେନ୍ତା ସବକର ବେଗ୍ ନା କାଫି ହେଭି ହେଭି ହେଇଗଲା ନା। ଆଉ କିଛି ଦୂର ଅଛେ ଆର୍ 200 ମିଟର ପାଖାପାଖି ଅଛେ, ପହଞ୍ଚି ଯିମା ଜଲ୍ଦି ଟାଇମ୍ ଭିତରେ। ଏବେ ହେଇଗଲା ନା ପାଖାପାଖି ଟାଇମ୍ ହେଲା 11:20। ଚଲୋ ଫଟାଫଟ ଯିମା। ଟ୍ରେନ୍ ବି ଆସିଗଲା ଠିକ୍ ଟାଇମ୍‌ରେ, ମାନେ ରାଇଟ୍ ଟାଇମ୍‌ରେ ପହଞ୍ଚିଛୁଁ। ଜଷ୍ଟ ଷ୍ଟେସନ୍ ପହଞ୍ଚିଛୁଁ, ଟ୍ରେନ୍ ଆସିଛେ। ତ ଆମରଟା ଅଛେ S7। ଆମର ଅଟୋ ଦଲ ବି ଆସିଗଲେ। ଅଟୋ ଦଲ ବେଲେ ଅଟୋ ନିକ୍ ନାଇଁ ଆଇବାର ଦଲ ଗା। ଖାନା ପାର୍ସଲ ବାଲେ। ଖାନା ପାର୍ସଲ ବାଲେ ଏଇଟା ଆକ୍ଚୁଆଲି ଆମର ବ୍ୟବସ୍ଥା କରିକିନା ଆଉଛନ୍। ତ ବାକି ଟାଇମ୍‌ରେ କାମ ନାଇଁ କରନି, କାମ ଗୋଟେ ଦିଆ ହେଇଥିଲା ଆମକୁ। କାମ ଗୋଟେ ଦିଆ ହେଇଥିଲା, ତିନ୍ ଲୋକକେ ଧରି ଧରି ଆଉଛନ୍ ଏଥିଲାଗି। ଆରେ ଆସନ୍, ଖାଇସନ୍, ଭାଗସନ୍। ଅଟୋ ଦଲ। ଭାଇ, ଖାନା ହେଇଗଲା ତ? ଆମର ଟ୍ରେନ୍ ବି ଆସିଗଲା, ଖାନା ହେଇଗଲା ତ? ଖାନା ହେଲା। ରେଡି ଏନ୍ତେ ହେଲେ, ଚାଲ। ବିରିୟାନୀ। କେନ୍ଟା? ବିରିୟାନୀ। ହାଇଦ୍ରାବାଦ ବିରିୟାନୀ ଦିଲ୍ଲୀ ନେ। और ये आ गया बिरयानी। हाँ, ସମ୍ବଲପୁରୀ ହେ। ए, बिरयानी ଆସିଗଲା। ए, खाएंगे। ଚାଲ, ଚାଲ, S7। ଚଲୋ। 72। ଉପରଟା। ଆମରଟା ତ ଏଇଟା ବୋଲ ତ, ଧୀରେନ୍ ବସିଥା ଏଇନେ। ଦେଖ, ଆମେ ଦୁଇ ଲୋକ ଯାଉଛୁଁ। ଦେଖିକିନା ଆସୁ, ସେମାନେ କେନ୍ ଗଲେ। କେନେ ଗା, ଇନେ କେଁ? କେତେ, ଇନ ବଇସ କି ଏଟା? କେନ୍ କେନ୍ ନମ୍ବର ତମରଟା? ପାନି ଟିକେ ଆନିଛ ଗା, ବହୁତ ଶୋଷ ଲାଗଲା ନା। ତମେ ତିନ୍ ଲୋକ ଭିତରେ ଯଅ ଗା, ତମେ ଅଟୋ ନାଇଁ ଆଇଲ। ଆମେ ଚାଲି ଚାଲି ଆଇଲୁ। ହାତ ଟିକେ ମେଲେ ଦେ ମୋର୍ ସାଙ୍ଗେ, ଆମେ ଚାଲି ଚାଲି ଆଇଲୁ। ଚାଲି କରି ଆଇଲ ପାନ? ଚାଲି କରି ଆଇଲ ପାନ? ରୋହିତ ସାଙ୍ଗେ ମିଲେ ଦେ ଗା, ଖରାପ ଭାବବା ନାଇଁ। ଚାଲି କରି ଆଇଲ ପାନ? ଅଟୋରେ ଆଇଲୁ। ଅଟୋରେ ଆଇଲୁ ନା? ଏ। ଅଟୋରେ ଆଇଲୁ ନା? ଅଟୋ ବାଲେ, ଅଟୋ ବାଲେ। ଏ, ଆଗୁ ଟିକେ ବଲା ଆମର ଦିରେ। ସେ କାଁ ଚାଲା ରେ? ସେ ବି ଚାଲି ଚାଲି ଆଲା ବେ। ଚାଲି ଚାଲି। ଏ, ଧୀରେନ୍ ଚାଲି ଚାଲି ଆସିଛେ। ତୁଇ କାଁ ବୋଲଛୁ? ଏଟା ଫେର୍ 11 କି 12 କେଜିର ବେଗ୍ ବି ବୁଇଛେ। और ये लूडो प्लेयर्स। ହେମାନନ୍ଦ ବହୁତ ଖରାପ ସ୍ଥିତିରେ ଅଛନ୍ତି। କାଁ ବୋଲ? ହେମାନନ୍ଦ ଖରାପ ସ୍ଥିତିରେ ଅଛନ୍ତି। ମୁଇଁ ହାରମି ନା, ମୁଇଁ ଜାଣୁ। ଜିତିଗଲେ, ଏକ ନମ୍ବର ଜିତୁ, ଏକ ନମ୍ବର। ଦିନେଶ ଦୁଇରେ ଅଛେ, ଆର୍ ଇମାନଙ୍କର ଭିତରେ କମ୍ପିଟିସନ ଚାଲିଛେ, କିଏ ଜିତବା ଯେ। ନା, କିଏ ନା ହାରବା ବୋଲି ନା କମ୍ପିଟିସନ କରୁଛନ୍ ଏମାନେ। ଏମାନେ କିଏ ହାରବା ବୋଲି କମ୍ପିଟିସନ କରୁଛନ୍। ହଁ, ଜିତଲା, ସେକେଣ୍ଡ, ସେକେଣ୍ଡ, ସେକେଣ୍ଡ। ଏ ଭିତରୁ କେନ୍ ଲାଷ୍ଟ ହେବା ବୋଲଛେ। ଯେନ୍ ଲାଷ୍ଟ ହେବା ସେ ନେକ୍ସଟ ଷ୍ଟେସନ ଉତରି ଦେବା ନା। ଗେମ୍ ପୁରା ଇଣ୍ଟେନ୍ସ ହେଇଗଲା ନା। ପୁରା ଇଟା ଇଣ୍ଡିଆ ପାକିସ୍ତାନ ହେଇଗଲା। ହଏ, ବେଲେ ଏକ ଅଛେ ଧୀରେନ୍ଦ୍ର ଆର୍ ହେମାନନ୍ଦ ଖୁବ୍ ପଛେ ଅଛେ ତାର। କିଏ ଜିତବା, କିଏ ଜିତବା? କିଏ ଜିତବା, କିଏ ଜିତବା? ହେତାର ଏକ ନେ ଲଟକି ଯାଇଛେ। ଧୀରେନ୍ଦ୍ର ଏକ ନେ ଲଟକି ଯାଇଛେ। ତାର ଏକରେ ବହୁତ ବେଲେ ଲଟକି ଯାଇଛେ। ପଛରଟା, ପଛରଟା ଚલો। ଏ, ହେମାନନ୍ଦ, ହେମାନନ୍ଦ, ତୁଇ କରିପାରବୁ, କରିପାରବୁ, କରିପାରବୁ। ଆଉ ଗୋଟେ। ଚାର, ଚାର। ଆରେ ଭାଇ। ଓ, କଡ଼ା ହେଇଗଲା କେ। ଓ ଭାଇ। ଏ ଷ୍ଟେସନ ହେଲା, ତୁଇ ଉତରି ବୋଲଥିଲୁ ଯେ, ହାରଲୁ ଯେ। ବାଧ୍ୟ ଉତରିମି ଭାଇ। ଚାଲ ଉତର। ଚାଲ ଉତର, ଉତର। ବାଏ ବାଏ। ହଁ, ହଁ, ବଢ଼ିଆ। ଯେହେତୁ ମୁଇଁ ଲୁଡୁ ହାରି ଗଲି, ତ ମଜା ମୁଇଁ ଯାଉଛେଁ। ଉତରବାର ଗୋଟେ ଥିଲା ଆମର। ଉତର, ଉତର, ଉତର। ବାଏ ବାଏ। ହେମାନନ୍ଦ ଯେହେତୁ ହାରିଗଲା, ତ ଉତରି ଯାଉଛେ ଷ୍ଟେସନ ନେ। ଉତର, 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 ହେମାନନ୍ଦ, ଉତର। ବେଟମା। ହେ ଚିପ୍ସ ଦୁରା ଘିନି ଆନି ଦେ ନା। ଆଲୁ ଭୁଜିଆ ଗୋଟେ। ଆଲୁ ଚିପ୍ସ ଦୁରା ଘିନି ଆନି ଦେ। ଆଲୁ ଭୁଜିଆ। ଆଲୁ ଭୁଜିଆ ଉପରଟା। ଆଲୁ ଭୁଜିଆ ହୋ, ବିକାନ ବିରାନୋ। କେନ୍ ଲେଖା ହେଇଛେ ଗା? ଦେଖ, ଦେଖ, ସାମନାରେ। 1 କା 20। 1 କା? 20। ଦୁଇଟା ଖାଲି ନା କାଁ? ଦୁଇଟା 40। 1 କା 20। ହାଁ? ଭଲସେ ଯିବ ଗା। ହଉ। ହେଲା। ମୁଇଁ ଇଟା ଆମ୍ବାଲା ଥି ଉତରିଥିଲି। ଆମ୍ବାଲା ନାଇଁ, ଅମ୍ବାଲା। ହଏ, ଆମ୍ବାଲା କି ଅମ୍ବାଲା। ଯେନ୍ଟା ବି ହଉ, XYZ, ଅମ୍ବଲା ହଉ, ଆମ୍ବଲା ହଉ, ଯାନ୍ଟା ବି ହଉ। ଯେନ୍ଟା ବି ହଉ, ବସ୍। ହଏ। ଆମେ ଇନ କେନ ରହବାର ଅଛି ଯେ, ବାଇକ୍ ଉତରିଛେ। ହଏ, ସବକେ ବାଏ ବାଏ କରିଦେ ନା, ସବକେ ବାଏ ବାଏ କରିଦେ। ବାଏ ବାଏ। ବାଏ ବାଏ, ଟାଟା, ମୁଇଁ ଜଲ୍ଦି। ଚାଲ ହଉ, ବେଟମା। ଭବାନୀପାଟଣା ଆସୁଥିବୁ। ହଁ। ସୋ ଫାଇନାଲି ପହଞ୍ଚି ଗଲୁ ଆମର୍ ଡେଷ୍ଟିନେସନ୍ ଅମୃତସରରେ। ଆର୍ ଇଟା ବାହାରେ ଏକା ଅଛୁ, ଅମୃତସରର ରେଲୱେ ଷ୍ଟେସନ୍। ଆଉ କାଣା ସୁନ୍ଦର ଦେଖାଯାଉଛେ ଭାଇ, ଲାଇଟ୍ ଡେକୋରେସନ୍ ହେଇଛେ ଯେ, ଆଉ ପୁରୁଣା ଷ୍ଟାଇଲର ଇନଫ୍ରାଷ୍ଟ୍ରକ୍ଚର ଅଛେ, ତ କାଫି ସୁନ୍ଦର ଦେଖାଯାଉଛେ। ଟିକେ ଇଆଡ଼େ ଟିକେ ନଜର ଘୁମାଇ ଦେ। ଗୋଲ୍ଡେନ ଟେମ୍ପଲ 1 କିଲୋମିଟର କାଏଁ? ମାତ୍ର ଚାଲିକରି ପଲାମା। ଜାଲିଆନା ବାଗ 1 କିଲୋମିଟର, ବାଘା ବର୍ଡର 32, ଗୁରୁଦ୍ୱାରା। ଆମେ ତ ଆମର୍ ରୁମ୍ କେ ପହଞ୍ଚି ଗଲୁ, ଖାନା ବି ଆସି ଯାଇଛେ, ଏବେ ଖାଇମା ଆଉ ଶୁଇଦେମା। ତ ଆଶା କରୁଛେଁ ଇ ବ୍ଲଗ ଆପଣ ମାନକେ ପସନ୍ଦ ଆସିଥିବା, ଆଉ ପସନ୍ଦ ଆସିଛେ ବେଲେ କାଣା କରବାରଟା ମୁଇଁ ଆଉ ନାଇଁ କହେ ନା, ତମେ ମାନେ ଭଲସେ ଜାନସ କାଣା କରବ। ଖାଲି ଏତ୍କି କହିବି ଯେ ଇ ସିରିଜ କେ ସ୍କିପ୍ ନାଇଁ କର, ଦେଖ, ଭଲ୍ ଲାଗ୍ବା। ନୂଆ ନୂଆ ଜିନିଷ ମାନେ, ନୂଆ ନୂଆ ଜାଗା ମାନେ ମୁଇଁ ତମକେ ଆମର୍ ସମ୍ବଲପୁରୀ ଚ୍ୟାନେଲ୍ ନେ ସ୍ପେସିଆଲି ଦେଖାବାକେ ଯାଉଛେଁ, ହେଥିଲାଗି ଇ ସିରିଜ କେ ମିସ୍ ନାଇଁ କର, କଣ୍ଟିନ୍ୟୁ ଦେଖ। ତ ଏବର ଲାଗି ଚାଲ ଗୁଡ୍ ନାଇଟ୍, କାଲି ସକାଲୁ ନୂଆ ଦିନ ନୂଆ ବ୍ଲଗ ସହିତ ଆସବି ମୁଇଁ ମନୋଜ। ରହିଲି।